ଆମର ଭିତରେ ନିଆଁ ଲାଗିଛେ। କଟିଆ ହିଟଲର ସାଜିକିନା ଯେ ଶାସନ କରୁଛନ୍, ସେ ସେମାନକେ ଆମେ ପୂର୍ଣ୍ଣ ଧ୍ୱସ୍ତ କରିଦେମୁ। ଆମେ ଟାୟାର ଜାଲିଛୁ ସତ୍ କଥା, କିନ୍ତୁ କେନ୍ସି ଗାଡ଼ି ମଟରକେ ନି ଅଟକାବାର ବୋଲି କହୁଛନ୍। ଆଉ ସବୁ ଗାଡ଼ି ମଟର ବି ଜାଗାରେ ଆନା ଜାନା ଚାଲିଛେ। ଆମେ ୟୁଥ୍ ମାନେ ଯେନ୍ ବାର୍ତ୍ତାଟା ଦେବାର୍ ଲାଗି ଚାହୁଁଛୁ, ଯେ 12 ଘଣ୍ଟିଆ ବନ୍ଦ ନାଇଁ ସେ। ଆଜକେ ଯଦି ରାଜ୍ୟ ସରକାର କୋଶଲକେ ଯଦି ଅମାନବିକତା ହିସାବରେ ଯଦି ଦୃଷ୍ଟି ଦେଲେ କି ଆମକେ ଯଦି ଏଇ ସୌତେଲାପନ ଦେଖାଲେ, ଆଜକେ ଯୁବକ ସମାଜ ଆମେ ଟାୟାର ଜାଲିଛୁ ବୋଲି ଇଟା ନାଇଁ ସେ ଯେ ଆମେ କେନ୍ ଗାଡ଼ିକେ ଅବରୋଧ କରିଛୁ କି କେନ୍ଟାକେ ବନ୍ଦ କରିଛୁ। ଆମେ ସରକାରକେ ଚେତେଇ ଦେବାର୍ ଲାଗି ଚାହୁଁଛୁ ଯେ ଆଜକେ ଯୁବକ ସମାଜ ଏତେ କର ଭୟଙ୍କର ପରିସ୍ଥିତି ଆନବେ, ଯେନ୍ଠାରେ କି ଯେନ୍ ନବୀନ ସରକାର ଯେନ୍ ସେନ ବସିଛନ୍ ଆର୍ ହିଟଲର, ଯେନ୍ କଟିଆ ହିଟଲର ସାଜିକିନା ଯେନ୍ ସରକାରୀ ଦଳରେ ବସିଛନ୍, କଟିଆ ହିଟଲର ସାଜିକିନା ଯେନ୍ ଶାସନ କରୁଛନ୍, ସେ ସେମାନକେ ଆମେ ପୂର୍ଣ୍ଣ ଧ୍ୱସ୍ତ କରିଦେମୁ। ଯୁବକ ମାନେ ଏକତା ହେଇକିନା, ସବୁ ଯୁବକ, ପଶ୍ଚିମାଞ୍ଚଳର ଯୁବକ ମାନେ ଏକତା ହେଇକିନା ଆମେ ସରକାରକେ ଚେତେଇ ଦେବାର୍ ଲାଗି ଚାହୁଁଛୁ ଯେ ଇଟା 12 ଘଣ୍ଟିଆ ବନ୍ଦ ନାଇଁ ସେ, ଇଟା ଆମେ ଆଜୀବନ ଆମର ଜୀବନ ବି ଦେଇଦେମୁ କୋଶଲ ଲାଗି। ଜୟ କୋଶଲ! ଜୟ କୋଶଲ! ଇମାନେ ଯଦି ଆମର ବାର୍ତ୍ତାଟା ନାଇଁ ମାନଲେ, ଆଗକେ ଆମେ ଆଉ ତୀବ୍ରତର କରମୁ। ଇଟା ନାଇଁ ସେ ଯେ ଆମେ ଟାୟାର ଜାଲିକିନା କେନ୍ଟାକେ ଅବରୋଧ କରୁଛୁ। ଆମେ 12 ଘଣ୍ଟିଆ ସରକାରନୁ ଆଉ ପ୍ରଶାସନନୁ ପରମିଶନ ମାଗିଥିଲୁ 12 ଘଣ୍ଟିଆ, କିନ୍ତୁ ସେ 12 ଘଣ୍ଟିଆ ଭିତରେ ପ୍ରଶାସନନୁ କିଛି ବି ଆମର ନିକେ ଯେ ଆମର ମନକେ ସାନ୍ତ୍ୱନା ସନ୍ତୁଷ୍ଟ ହେଲାର ଭଲିଆ କିଛି ବି ନାଇଁ ଆସଲା। ସେଥିର୍ ଲାଗି ଆମେ ଫେର୍ କାଁ କଲୁ, ଆମେ ନା କେନ୍ ଗାଡ଼ିକେ ଅଟକାଲୁ, ନେ କେନ୍ଟା କଲୁ, ଖାଲି ଗୁଟେ ଟାୟାର ଜାଲିକିନା ସରକାରକେ ଫେର୍ କାଁ ଚେତେଇ ଦେଲୁ ଯେ ଇ ନିଆଁ, ଇ ଟାୟାରର ନିଆଁ, ଇଟା ନିଆଁ ନାଇଁ ସେ, ଇଟା ଯୁବକ ମାନଙ୍କର ଭିତରେ ଯେନ୍ ଜଲଲା ନିଆଁ ହେ। କାଲି ଯଦି ସରକାର ଇ ପ୍ରତି ଧ୍ୟାନ ନାଇଁ ଦେଲେ, ଆଗକେ ଏତେକର ପଶ୍ଚିମାଞ୍ଚଳର ଯୁବକ ଇଟା କରବେ ଯେ ସୁଭାଷ ଚନ୍ଦ୍ର ବୋଷର ଯେନ୍ ଇତିହାସ ଥିଲା, ସୁଭାଷ ଚନ୍ଦ୍ର ବୋଷର ଇତିହାସକେ ଫେର୍ ଦୁଆରିମୁ, ଆର୍ ଭାରତ ଯେନ୍ତା ସ୍ୱାଧୀନ ହେଇଥିଲା, ଆମେ କୋଶଲ ରାଜ୍ୟକେ ଏନ୍ତା ସ୍ୱାଧୀନ କରମୁ। ଜୟ କୋଶଲ! ଦେଖୁନ୍ କି ଇହାଦେ ଇ ଜାଗାରେ ଆମର ଟାୟାର ଜଲା ହେଇଛେ, କିନ୍ତୁ ସେ ଭାଇମାନେ ଯେନ୍ କହିଲେ କି ଆମେ ଟାୟାର ଜାଲିଛୁ ସତ୍ କଥା, କିନ୍ତୁ କେନ୍ସି ଗାଡ଼ି ମଟରକେ ନି ଅଟକାବାର ବୋଲି କହୁଛନ୍। ଆଉ ସବୁ ଗାଡ଼ି ମଟର ବି ଇ ଜାଗାରେ ଆନା ଜାନା ଚାଲିଛେ, କାହାକେ ଇ ଜାଗାରେ ଅଟକା ନି ହେବାର। ଇହାଦେ ଆଉ ବି ଇ ଜାଗାରେ ସଂଗ୍ରାମୀ, କୋଶଲ ସଂଗ୍ରାମୀ ଅଛନ୍, କଥା ହେମା ତାଙ୍କର ସାଙ୍ଗେ। ଆଜ୍ଞା, ଆଜି ତ 12 ଘଣ୍ଟିଆ ବନ୍ଦ ପାଳନ ହେଇ ସାରଲାନ, କିନ୍ତୁ ଇହାଦେ ବି ଭାଇମାନଙ୍କର ମନ ନି ବୁଝୁଛେ, କୋଶଲ ଆନ୍ଦୋଳନକେ ଆଗକେ ଯାଉଛନ୍। ଇହାଦେ ଆମର ମେନ୍ ରୋଡରେ, ବଲାଙ୍ଗୀର ସହରରେ ଥିବା ହସ୍ପିଟାଲ ଛକରେ ଇହାଦେ ନିଆଁ ଜାଲିଛନ୍, କିନ୍ତୁ କାହାକେ ଇ ଜାଗାରେ ନି ଅଟକା ହେବାର, ମାନେ ମେସେଜଟା କାଣା? ଦେଖୁନ୍, ନିଶ୍ଚିତ ଭାବରେ ସରକାର ଆମକୁ ସବୁବେଲେ ଅବହେଳିତ କରି ଆସୁଛି। ଦେଖୁନ୍, ଯେତେବେଲେ ବି ଆମର ପିଲାମାନେ ଏଇନେ ହାଇ ଏଜୁକେଟେଡ୍, ମାନେ ଆମର ପିଲାମାନେ ଏତେ ଟ୍ୟାଲେଣ୍ଟେଡ୍ ଥାଇକରି ବି ଇନେ ଚାକରି ନି ମିଲବାର ସରକାର, ଇନ ଖଣି, ଇନ ସବୁ କିଛି ନେଇକରି ସରକାର ମାନେ ସାଡ଼େ ନେଉଛେ, ଆର୍ ଆମକୁ ଇନର ସବୁ କିଛିରେ ଅବହେଳିତ କରୁଛେ। ତ ସେଥିର୍ ପ୍ରତିବାଦରେ ଆଜି ବନ୍ଦ ଡାକରା ଦିଆ ହେଇଥିଲା। ଆଉ ସେ ବନ୍ଦ ଡାକରା ବି କିଛି ମାତ୍ରାରେ ସଫଳ ହେଲା। 600ଟା ସଂଗଠନ ଆମକୁ ସମର୍ଥନ କଲେ, ସେଥିଲାଗି ଆମେ 600ଟା ସଂଗଠନକେ ବହୁତ ବହୁତ ଧନ୍ୟବାଦ ଦଉଛୁ। କିଛି ଆମର ସଂଗ୍ରାମୀମାନକେ ସେମାନେ ବନ୍ଦୀ କରିଥିଲେ, ସେ ସଂଗ୍ରାମୀମାନେ ମାନେ କିଛି ସଂଗ୍ରାମୀକେ ଛାଡ଼ଲେନ, କିଛି ସଂଗ୍ରାମୀକେ ରଖା ହେଇଛେ ତାଲି। ତ ଦେଖୁନ୍, ନିଶ୍ଚିତ ଭାବରେ ଆମର ପିଲା, ଆମର ଭିତରେ ନିଆଁ ଲାଗିଛେ, ଆଉ ନିଆଁ ଲାଗବାର ଲାଗି ବୋଲିକରି ଆମେ ଏଟା, ଆମେ ସରକାରର ଯେନ୍ ତାର ଆଡ଼ୁ କିଛି ବି ଆନ୍ସର ଆଜ୍ ତକ୍ ନାଇଁ ପାଇବାର ତାଲି। ତ ସେଥିର୍ ଲାଗି ଆମର ପିଲାମାନେ, ଆମର ୟୁଥ୍ ପିଲାମାନେ ଛୁଟିଆ ଗୁଟେ ଟାୟାରଟେ ଜାଲି କରି ଫେର୍ ଅବରୋଧ କଲୁ। ଇ ଅବରୋଧଟା ସବୁଦିନ ଲାଗି ହେବା, ଯେହେତୁ ଯେତେ ସରକାର ଆମକୁ ସେ ତାର ଆଡ଼ୁ ନାଇଁ କହେବା କି ନାଇଁ, କୋଶଲ ଆନ୍ଦୋଳନକେ ସମର୍ଥନ ନାଇଁ କରବା, ସେଦିନ ନିଆଁ କା ଜାଲବା, ଆରୁ ସବୁବେଳେ ଏନ୍ତା ନିଆଁ ଜାଲିଥିବା। ବିଶେଷ କିଛି ଆମେ ନାଇଁ କହେନ, ଆର୍ ଆମେ କାହାକେ ହଇରାଣ ନାଇଁ କରବା, କିଛି ନାଇଁ କରବା। ଦେଖୁନ୍ ଆପଣମାନେ, ଗାଡ଼ି ତାର ବାଟେ ତାପ ନେଇ ଯାଉଛେ, ଖାଲି ଆମେ ଟାୟାରଟେ ଜାଲିଛୁ। ଆର୍ ଏତ୍କି ସବୁବେଳେ ଲାଗି ଇଟା ଥିଲା। ଧନ୍ୟବାଦ।